ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର। ମୁଇଁ ରଶ୍ମି ସ୍ୱାଗତ କରୁଛେଁ ମୋର୍ ୟୁଟ୍ୟୁବ୍ ଚ୍ୟାନେଲ୍ ରଶ୍ମି କୁକିଂ ବ୍ଲଗ୍‌କେ। ଆର୍ ମୁଇଁ ଭଲ୍ ଅଛେଁ, ଆଶା କରୁଛେଁ ଆପଣମାନେ ବି ବହୁତ ବଢ଼ିଆରେ ଥିବେ। ଆର୍ ଇଟା ଦେଖୁନ୍, ଆଜ୍ ବନାମା ଫ୍ରେଣ୍ଡ, ଦେଖୁନ୍, ଗାଜରର ହାଲବା ବନାମା। ତ ମୁଇଁ ଇଟା ନେଇଯାଇଛେଁ ପାଏ ଗାଜର, ଖୁରି ଦେଇଛେଁ। ଆଉ ଇଟା କାଜୁ ନେଇଛେଁ, ଆଉ ଇଟା ଅଧା ପା ଗୁରସ୍ ନେଇଛେଁ, ଆଉ ଇଟା ଚିନି। ଫିର୍ ଚାଲୁନ୍, ମୁଇଁ ଇଟା କଢ଼େଇ ମଡ଼େଇ ଦେଇଛେଁ। ଦେଖୁନ୍, ସବୁବେଲେ ମୁଇଁ କହେସିଁ କି ଆଗରୁ ମୁଇଁ ମଡ଼େଇ ଦେସି କଢ଼େଇ ବୋଲିକରି। ଆଉ ଫିର୍ ଚାଲୁନ୍, ଆଉ ବନାମା ଏଛେନିକା ଗାଜରର ହାଲବା। ଦେଖୁନ୍, ଇଟା ମୁଇଁ ଘି ନେଇଯାଇଛେଁ। ଆଜକାଲିର ଘି ମାନେ ବି ବସି ଯାଇଥିସି, ଉତେନି ଜଲ୍ଦି। ତ ଦେଖୁନ୍, ଇଟା ଘି ଟିକେ ନେଇଯାଉଛେଁ ମୁଇଁ। ଆଉ ଘି ପୁରା ଗରମ ହେଇଗଲାନ। ଆଉ ଇଟା ଦେଖୁନ୍, ଗାଜର ଡାଲି ଦେମୁ। ଗାଜରକେ ଧୁଇ ଧୁଆ କରି ଖୁରି ଖୁରା ଦେଇଥିମି। ଆଉ ଇଟାକେ ଟିକେ ଭାଜ୍ମା। ଗାଜରକେ ଟିକେ ଖୁବ୍ ବେଲ୍ ଭାଜବାର୍ ହେବା ଘିଥି ଖାଲି। ଆଉ ଖୁବ୍ ବେଲେ 10-20 ମିନିଟ୍ ଭିତରେ ହେତେ ବେଲ୍ ତକ୍ ଭାଜବାର୍ ହେବା। କେନ୍କି ଇଟା କମ୍ ନେଇଛେଁ, ଜହ ନେଲେ ଜହ ଟାଇମ୍ ଲାଗ୍ସି, ଆଉ କମ୍ ନେଲେ କମ୍ ଟାଇମ୍ ଲାଗ୍ସି। ତ ମୁଇଁ ଇଟା ପାଏ ଗାଜର ନେଇଛେଁ। ତ ଇଟାକେ ଖାଲି ତେଲେ ତେଲେ ଖାଲି ସିଝିବାର୍‌କେ ଦେମା, ମାନେ ଘି ଘିଥି ଭାଜି ଭାଜି ହଉଥିବା। ତ ଦେଖୁନ୍, ଭାଜି ହେଇ ଆସ୍ଲା ବେଲେ ମାନେ କଲର୍ ଅଲଗା ହେଇ ଆସୁଛେ, ଟିକେ ଗାଢ଼ା ପୁରା। ଦେଖୁନ୍, କଲର୍ ଚେଞ୍ଜ ହେଇଯାଏସି ଭାଜ୍‌ଦେଲ୍ ଗଲେ। ଦେଖୁନ୍, ଇଟା ଏନ୍ତା ଏନ୍ତା ବିଚେ ବିଚେ ଟିକେ ଏନ୍ତା ଫୁନ୍ଦି ଫୁନ୍ଦି ଦେଲେ ଭଲ୍ ହେସି। ତ ଦେଖୁନ୍, ମୁଇଁ ଇଟା ହେଇଗଲାନ, 15 ମିନିଟ୍ ଯାକେ ଭାଜୁଛେଁ। ତାପରେ ଏଥି ଆମେ ଚିନି ଦେମା, କାଏଁକି ଗାଜର ମିଠା ଏ, ତ କମ୍ ଚିନି ଦେମା। ଦେଖୁନ୍, ଏଟା ମୁଇଁ ଚିନି ଦେଇଦେଲି, ଆଉ ଇଟା ଭାଜିଦେମି। ତାପରେ ଆମେ ଯେନ୍ ରଖିଥିନୁ କାଜୁ, ସେ କାଜୁକେ ଇଟା ଦେଖୁନ୍ ଡାଲି ଦେଇଛେଁ। ଆଉ ଭାଜିଦେମି। ଦେଖୁନ୍, କେତେ ସୁନ୍ଦର ଦିଶୁଛେ। ଆଉ ତାପରେ ଚିନି ଦେଲା ପରେ ଆମେ ଇଟାକେ 5 ମିନିଟ୍ ଖାଲି ଏନ୍ତା ଭାଜିଦେମା। ଦେଖୁନ୍, ଆଉ ତାପରେ ଏଥିନ୍ ଗୁରସ୍ ଦେଇଦେମା। ଦେଖୁନ୍, ମୁଇଁ ଗୁରସ୍ ରଖିଥିଲି, ଏଟାକେ ଡାଲିଦେମି। ଦେଖୁନ୍, କେତେ ସୁନ୍ଦର କଲର୍ ଗୁଟେ ଦିଶୁଛେ ଆଉ ଭଲ୍ ଲାଗୁଛେ। ଆଉ ଇଟା ଭାଜି ହେବା ଟିକେ। ତ ଫିର୍ ଦେଖୁନ୍, ଇଟା ବନିଗଲା ପୁରା। ଗୁରସ୍ ଜାଦା ଦିଆ ହେଇଛେ, କେନ୍କି ଗୁରସ୍ ଟିକେ ଜାଦା ଦେଲେ ଭଲ୍ ଲାଗ୍ସି। ତ ଏନ୍ତି କଲର୍ ହେଇଯାଇଛେ। ତ କେନ୍ତା ବନିଛେ ଯେ ପ୍ଲିଜ୍ କମେଣ୍ଟ କରି କରି କହେବେ, ଆର୍ ଲାଇକ୍ କରବାର୍ ନାଇଁ ଭୁଲବେ। ଆଉ ଫିର୍ ଆଜ୍ ଟିକେ ମୋର୍ ମୁଡ୍ ଅପସେଟ୍ ହେଇଯାଇଛେ। ସକାଲୁ ସକାଲୁ ଜଣେ କନ କଚର୍ କାଚର୍ ହେଇଯାଇଛେ ଯେ, ତ ମୋର୍ ମନ୍ ଟିକେ ଭଲ୍ ନାଇଁନ। ତ ଦେଖୁନ୍, ଇଟା ମୋର୍ ଗାଜରର ହାଲବା ବନିଗଲା। ଆଉ ତ ପ୍ଲିଜ୍ ଭଲ୍ ଲାଗଲେ ଲାଇକ୍ କମେଣ୍ଟ କରବାର୍ ନାଇଁ ଭୁଲବେ, ଲାଇକ୍ କରବେ। ଆଉ ଯେନ୍ ଯେନ୍ ମାନେ ମୋର୍ ନୂଆ ସବସ୍କ୍ରାଇବର୍ ଜୁଡ଼ିଛନ୍ ମୋର୍ ସାଙ୍ଗେ, ତାହାକୁ ମାନେ ୱେଲକମ୍। ଆଉ ଯେନ୍ ମାନେ ଆଗରୁ ମୋର୍ ଫ୍ୟାମିଲି ମେମ୍ବର୍ ହେଇସାରିଛନ୍, ତାହାକୁ ବହୁତ ସାରା thank you. ଆଉ ଏନ୍ତା କମେଣ୍ଟ ଆଉ ଲାଇକ୍ କରୁନ୍, ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି ଆସ୍ମି, ମତେ ବି ଭଲ୍ ଲାଗ୍ବା। ତ ମୁଇଁ ଫେର୍ କାଲ୍‌କେ ଗୁଟେ ନୂଆ ଭିଡ଼ିଓ ନେଇକରି ଆସ୍ମି, ରଖୁଛେଁ, ଟାଟା। ହ୍ୟାଲୋ ଫ୍ରେଣ୍ଡସ୍, ଇଟା ଦେଖୁନ୍, କାଲିର୍ ବେଲବୁଡ଼ାର ଭିଡ଼ିଓ ଏ। ଇଟା ନନୀ ବନଉଛେ ମୟୂର। ଆର୍ ଦେଖୁନ୍ କେନ୍ତା ବନେଇଛେ ଯେ। ଆର୍ ସମସ୍ତଙ୍କୁ ମୋର୍ ତରଫରୁ ହ୍ୟାପି ଦିୱାଲୀ। ଆର୍ ଦେଖୁନ୍, ଇଟା ନନୀ କାଟଲା। ଆଉ ରଙ୍ଗ ଭରି ନାଇଁ ପାରେ, ଟିକେ ଭରି ଲାଗ ଗୋ ମା ବୋଇଲା, କହେଲା ମତେ ଯେ। ମୁଇଁ ଫେର୍ ଘା ମୋର୍ କାମ୍ ସାଇଲି, କାଣା ଗୁଟେ ତ କରୁଥିଲି, ଆରୁ ଫେର୍ ଘା ଇଟା ନନୀ ଫେର୍ ବଡ଼ ନନୀ ଭିଡ଼ିଓ ବନଉଥିଲି ମୁଇଁ। ତ ଇଟା ଫେର୍ ଦେଖୁନ୍, ବଡ଼ ନନୀ କାଟୁଥିଲା ତୁଲସୀ ଗଛ୍ ନ, ଆର୍ ଇଟା ମୁଇଁ ଦେଖୁନ୍ ରଙ୍ଗ ଟିକେ ଭରି ଦଉଛେଁ, ଭରି ଲାଗ କହେଲା ଯେ। ଇଟା ଦୁଇ ମା ଝି ଆମେ ରଙ୍ଗ ଭରୁଛୁଁ। ଦେଖୁନ୍ କେତେ ସୁନ୍ଦର ଦିଶୁଛେ। ନନି ଡିଜାଇନ୍ ଦଉଛେ ବେଲେ ମୁଇଁ ରଙ୍ଗ ଭରି ଦଉଛେଁ। ଆଉ ମୋର୍ ନନି ଫେର୍ ତାର ସେ ଆର୍ ଗୁଟେ ଘରେ ଫେର୍ ବନାଲା, ସେ ମାଟିର୍ ଘରେ। ଆର୍ ଦେଖୁନ୍, ଇଟା ମୋର୍ ଦେହ ତ ଅସୁବିଧା ଥିଲା, ମତେ ନେଇ ଚଲୁଥିଲା ବେଲେ ମୁଇଁ ପୂଜା ପାଠ୍ ନେଇ କରି, ନନି ଖାଲି ଦିଆ ଜଲେଇ ଦେଇଥିଲା। ଆର୍ ଇଟା ଦେଖୁନ୍, ଦିଆ ଜଲୁଛେ ସବୁଆଡ଼େ। ଆର୍ ଦେଖୁନ୍, ଇଟା ଆମର୍ ପିଢ଼ାନ ସବୁଆଡ଼େ ଦିଆ ଦେଇ ଦେଇଛେ। ଆର୍ ଇଟା ଦେଖୁନ୍, ଇଆଡ଼େ ଚଉଁରା ଗଛ୍ ଆଡ଼େ ବି ଦେଇ ଦେଇଛେ। ଆଉ ଇଟା ଦେଖୁନ୍, ସେ ମଜୁର୍ ଯେନ୍ ମୋର୍ ଝି ରଙ୍ଗୋଲି କାଟିଥିଲା, ଦେଖୁନ୍, ହାପି ଦିୱାଲୀ ଲେଖି ଦେଇଛେ ବିଚେ, ଆଉ ଇଟା ଦିଆ ମଡ଼େଇ ଦେଇଛେ, ଭଲ୍ ଦିଶୁଛେ। ଆଉ ଇଟା ଦେଖୁନ୍, ଆମର୍ ଗେଟ୍ ବାହାର୍। ତ ଇଟା ଗେଟ୍ ବାହାର୍‌କେ ବାହାରଲି ଯେ ଫଟକରା ଢୁ ଢା ଢୁ ଢା ଫୁଟୁଥିଲା। ତ ଇଟା ଦେଖେଇ ଦଉଛେଁ, ଲୁଚି ବଲ୍ ମାନେ ବି ଲଗେଇଛନ୍ ଦେଖୁନ୍, ଆମର୍ ଆଗ୍ ସାମ୍ନା। ଆଉ ଆମେ ନେଇ ଲଗେଇ, ଇଟା ଆମର୍ ଆଗ୍ ସାମ୍ନା ନ ବଜରଙ୍ଗ ବଲି ମନ୍ଦିର୍ ଅଛେ। ତ ମୁଇଁ ଇଟା ଆଗାଡ଼ୁ ଟିକେ ଦେଖେଇଦେମି। ଆଉ ଇଟା ଆମର୍ ପଢ଼ାନ ଫେର୍ ଇଟା ଜଲେଇଛନ୍ ଯେ ଟିକେ ଇଟା ଦେଖେଇଦେଲି ଦେଖୁନ୍। ଆଉ ଇଟା ଫୁଲ୍ କାଟିଛନ୍, ତ ଭଲ୍ ଲାଗଲେ ଲାଇକ୍, କମେଣ୍ଟ ଗୁଟେ କରିଦେବେ। ତ ଫେର୍ କାଲ୍‌କେ ଫେର୍ ଦେଖା ହେମା, ବାଏ।